ଫାଇନାଲି ଆମର ଜାମ୍ ବେଟା ସରିଗଲା, ଦେଖିପାରୁଥିବ, ଜାମ୍ ଦେଖିପାରୁଥିବ, ଜାମ୍ ଇଟା। Hello, hi, most welcome to my new vlog. Vinay ଭ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଆଜି ଫେର୍ ଗୁଟେ ମୋର୍ ନୂଆ ଭ୍ଲଗ୍ ଏ। ତ କେନ୍ ଜାଗାକେ ଯିମୁ, କାଣା ଯିମୁ ନାଇଁ କହେଁ। ତ ଫ୍ରେଣ୍ଡ ମାନେ ବି ଆସୁଛନ୍, ତ ଚାଲ ଯିମା ବିନା ଡେରି କରି। ତ ଦେଖିପାରୁଥିବ, ଆମେ ବାହାରି ଗଲୁନ, ମୁଇଁ ଉତ୍ତମ। ଫ୍ରେଣ୍ଡ ମାନେ ତ ଆମୁ ବୋଇଲେ ଠଗି ନେଲେ ନାଇଁ ଉତ୍ତମ? ଠଗି ନେଲେ, କିଛି କଥା ନାଇଁ, ଆମେ ଦୁଇ ଲୁକା ସବୁ କରି କରି ପଲେଇ ଆଇମୁ। ତ ସେ ଜାଗାକେ ଯିମା। ତ ଇହାଦେ ଉତ୍ତମ ମୁଇଁ ବାହାରି ଗଲୁନ, ସାଇକେଲରେ ଅଛୁଁ, ଦେଖିପାରୁଥିବ। ବାଇକ୍। ତ ବାଇକ୍ ନେ, ଆମେ ଗାଁ ଗଅଁଲିଆ ପିଲା, ତ ଚାଲ ଯିମା। ତ ଫାଇନାଲି ଦେଖିପାରୁଥିବ, ଇଟା ଆମର୍ ଗାଁ ଡୁଙ୍ଗରି। ଫାର୍ଷ୍ଟ ଭ୍ଲଗ୍‌ରେ ଦେଖେଇଥିଲି ଜାଗାଟା। ତ ଆମେ ସେଥିର୍ ଆଗକେ ଯାଉଛୁ, କେନ୍‌କେ ଯାଉଛୁ ଏତେ ବେଲୁ ନାଇଁ କହେଁ। ତ ଇଟା ମୁଇଁ ଉତ୍ତମ ବାହାରି ଗଲୁନ ସେ ଜାଗାକେ। ତ ଇଟା ଆମେ ଯାଉଛୁ, ଇଟା ଆମର୍ ଗାଁର୍ ପାଏନ୍ ଟାଙ୍କି, ଯେନ୍ଟା କି ଇନୁ ଆମର୍ ଗାଁକେ ପାଏନ୍ ଯାଏସି, ଇଟା ସେ ଜାଗା ଏ। ତ ଦେଖିପାରୁଥିବ, ସେ ଜାଗା ଆଉ ଅଧା କିଲୋମିଟର ହେବା ନାଇଁ ଉତ୍ତମ? ଅଧା କିଲୋମିଟର ହେବା ଆଉ ସେ ଜାଗାକେ ଯାଉଛୁ। ତ ଚାଲ ଯିମା ସେ ଜାଗାକେ, କେନ୍ ଜାଗା ଏ କାଣା, ଚାଲ ଯିମା ଦେଖମା ଚାଲ। I know you told your friend you're not okay. And tell me what's wrong and why you never said you felt that way. And guess you're trying to finally ପହଞ୍ଚି ଗଲୁନ ସେ ଜାଗାକେ ନାଇଁ ଉତ୍ତମ? ତ ଯାଉଛୁଁ ସେ ଜାଗା, କେନ୍ ଜାଗା ଏ, ଚାଲ ଦେଖମା। ତ ଇଟା ଆମେ ପାଖେ ପାଖେ ପହଞ୍ଚି ଆସିଲୁନ। ଆଉ ଟିକେ ପାଖେ ଅଛେ, ୱେଟ୍ କରି ତ କାଣା ଏ କହେମୁ, ସବୁ କଥା କହେମୁ। ତ ଇଟା ଯାଉଛୁଁ ଆମେ, ମୁଇଁ ଉତ୍ତମ, ଦେଖିପାରୁଥିବ। ତ ଚାଲ ଯିମା। ଫାଇନାଲି ଦେଖିପାରୁଥିବ, ଆମେ ଆସିଛୁଁ ଜାମଖେଇ। ନାଇଁ ତ? ହଁ। ଜାମଖେଇ ଆସିଛୁଁ ସେ ଜାଗାକେ। ତ ଦେଖିପାରୁଥିବ ଜାମ ଗଛ୍। ତ ଆମେ ଇହାଦେ ଜାମ ଖାଏମୁ, ପେଟେ ଜାମ ଖାଏମୁ, ଭାତ ଭୁତି ନାଇଁ ଖାଉନ। ତ ଆମେ ଜାମ ଖାଇକରି ପଲାମୁ ଏଥର। ତ ଏଥର ଜାମ ଖାଏମା, ଚାଲ। ଚାଲ। ମୁଇଁ ଗଛକେ ଚଢ଼ମି, ଚାଲ, ଉତ୍ତମ କ୍ୟାମେରା ଧରବା, ଚାଲ। ବହୁତ ଉପରକେ ଚଢ଼ି ଗଲିନ, ଦେଖୁଥିବ। ତ ଉପରକେ ଯାଉଛେଁ, ଜାମ ଝାଡ଼ବାର ଅଛି। ତ ଜାମ ମାନେ ମସ୍ତ ମସ୍ତ ଖାଇ। ତ ଉତରି ନାଇଁ ନ ହେତେ ଜାମ, ଜାମ ଏଥର ଝୁନି ନାଇଁ ନ, ଜାମ ବେଟମା ଚାଲ, ଜାମ ଜମେଇ କରି ଫେର୍ ଖାଇବାର୍ କେ ପଡ଼ବା। ତ ଇହାଦେ ଉତରୁଛେଁ ଗଛକେ, ଗଛ ଉପରୁ। ଗଛକେ ଚଢ଼ବାରଟା ବହୁତ କେଡ଼େ ରେ ବୁଆ। ତ ଏଇଟା ଆମେ ଜାମ ଝାରି ନାଇଁ ନ ସବୁ, ଇହାଦେ ବେଟବାର୍ କେ ପଡ଼ବା ମତେ ସବୁ। ତ ଚାଲ ଜାମ ବେଟି କରି ଖାଏମା। ତ ଚାଲ ବେଟମା ଆଉ ଖାଏମା ଚାଲ। ତ ଫାଇନାଲି ମୋର୍ ପିଲା ଏଟା ଜାମ ବେଟବାର୍ ଲାଗି ଆରମ୍ଭ ହେଇଗଲାନ, ଜାମ ବେଟୁଛେ। ଜାମ ବେଟି ସାରମୁ, ତାପରେ ଖାଏମୁ। ତ ଚାଲ ଜାମ ବେଟମା। ଜାମ ଏଟା ପଡ଼ିଛେ ଗୁଟେ ଗୁଟେ କରି, ଦେଖୁଥିବ। ତ ଏଟା ଆମେ ଜାମ ବେଟୁଛୁ। ଜାମ ବେଟି ସାରଲା ପରେ ହିଁ ଖାଏମୁ। ଅଧା ଲୋକ୍ କାଣା କରସନ୍, ଗଛ ଉପରକେ ଚଢ଼ିଥିସନ୍, ଗଛ ଉପରୁ ହିଁ ଖାଏସନ୍। ତ ଆମେ ଜାମ ବେଟି ବେଟି ଖାଉଛୁ ନାଇଁ ପିଲା? ତ ଆମେ ଜାମ ବେଟବାର୍ ଏଟା ଷ୍ଟାର୍ଟ କରିଦେଲୁନ। ତ ଚାଲ ବେଟମା ଖାଏମା। ତ ଫାଇନାଲି ଆମର୍ ଜାମ ବେଟା ସରିଗଲା, ଦେଖିପାରୁଥିବ, ଜାମ ଦେଖିପାରୁଥିବ, ଜାମ ଇଟା ବେଟି ନେଲୁନ। ଉତ୍ତମ ଖାଇବାର୍ ବି ଷ୍ଟାର୍ଟ କରିଦେଲେନ, ମୁଇଁ ନା ଖାଇବାର୍। ତ ଚାଲ ଖାଏମା। ବହୁତ ଟେଷ୍ଟ ନାଇଁ ପିଲା? ବହୁତ ଆଉ। ଜାମ ଯେ ଯେ ଖାଇବାର୍ ପଲେଇ ଆସ ଆମର୍ ଇଆଡ଼େ। ମିଶେଇକି ଖାଏମା। ଖାଏମା, ମିଶେଇକରି ଖାଏମା। ଚାଲ ପଲେଇ ଆସ। A few moments later. ତ ଦେଖିପାରୁଥିବ, ଆମେ ଜାମ୍ ଜୁମି ଖାଇକରି ସବୁ ଯାଉଛୁଁ ଇହାଦେ ଘରକେ, ନାଇଁ ଉତ୍ତମ? ହଁ ପିଲା। ତ ଜାମ୍ ଜୁମି ଖାଇକରି ଯାଉଛୁଁ, ହାତ୍ ମାନକେ ହେତେ ନା ଲାଗି, ଜ ଜାମ୍ ନାଇଁ ଖାଇଲୁ, ଟିକେ ଫେର୍ ଖାଇଲୁ, ପେଟ୍ ଫେର୍ ଘରେ ଭାତ୍ ଖାଇବାର୍ ଅଛେ। ତ ଆମେ ଜାମ୍ ଜୁମି ଖାଇ ଖୁଆ ସାରିକରି ଇଟା ଘରକେ ଯାଉଛୁଁ। ତ ଭିଡ଼ିଓ ଭଲ୍ ଲାଗଲା ବେଲେ like, comment, share and subscribe କରବାର୍ କେ ନାଇଁ ଭୁଲବେ। ଜୟ ମା ସମଲେଇ, ଟାଟା, ବାଏ ବାଏ।